ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ତମେମାନେ କେନ୍ତା ଅଛ? ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ଆଉ ଆଜିର ବ୍ଲଗ୍ଟା ଏକା ସକାଲ ସକାଲ ଷ୍ଟାର୍ଟ ହେଇଗଲାନ। କେଁ ଯେ ବେଲେ କି ମୋର୍ ଭେନେ ଯେନ୍ଟା ଅଛେ, ତାକେ 180 ଡିଗ୍ରୀରେ ସର୍ଦି ହେଇଯାଇଥିସି, ହେଥିର୍ ଲାଗି ଏକା ଆମେ ମାନେ ଯାଏସୁଁ ହସ୍ପିଟାଲକେ। ତ ଚାଲ ଗାଇସ୍, ତମକେ ମନକେ ଦେଖଉଛେଁ ମୁଇଁ ହସ୍ପିଟାଲ ଯିବାରଟା ରାସ୍ତାଟା ଯେନ୍ଟା ଅଛେ ଆମର୍, ଆଉ ନୂଆପଡ଼ାନେ ଏକା ହସ୍ପିଟାଲ ଅଛେ ଆମର୍ ପାସେ, ତ ନୂଆପଡ଼ା ଏକା ଯାଉଛୁଁ। ଆଉ ଇଟା ସାଇଡ଼୍ରେ ଯେନ୍ଟା ମାନେ ଅଛେ, ଇଟା ଯେନ୍ କାଣା ବୋଲସନ୍ କି କମ୍ପ୍ଲେକ୍ସ ମାନେ ଯେନ୍ଟା ଅଛେ, ସେଟା ଏକା ବନୁଛେ ହେଲା। ତ ଇ ପାଖେ ଯେନ୍ଟା ଅଛେ, ଏଟା କଣା ଭୈରବ ମନ୍ଦିରଟା ଆଉ ଟାଣୁର ଛକ୍ ଆମର୍ ଯେନ୍ଟା, ଠିକ୍ ଅଛେ। ଆର୍ ଆଗକେ ଦେଖ ଚାଲ, ଆଉ ଇଟା ଯେନ୍ଟା ରାସ୍ତାଟା ଯାଉଛେ, ଇଟା ଆମର୍ ନୂଆପଡ଼ା ଯିବା, ଠିକ୍ ଅଛେ ଗାଇସ୍। ତ ଫାଇନାଲି ଦେଖି ପାରୁଥିବ ତମେମାନେ ବି, ଆଉ ନୂଆପଡ଼ାଟା ପହଞ୍ଚି ଗଲୁନ। ଆଉ ବ୍ଲଗ୍ଟା କେନ୍ ବନୁଛେ ମୋର୍ ଭେନେଇଟା। ଆଉ ସେ କାଣା କହୁଛେ ଯେ ମୁଇଁ ତ ନାଇଁ ଜାନେ, କାଏଁ ଯେ କି ବହୁତ ପାଖେ ଯେନ୍ଟା ଅଛେ ବ୍ୟାକଗ୍ରାଉଣ୍ଡଟା ସାଉଣ୍ଡ ବହୁତ ହଉଥିଲା, ସେଥିର୍ ଲାଗି ଏଖା ମୁଇଁ ଇଟା ଭଏସ୍ ଓଭର୍ କରିଛେଁ, ଠିକ୍ ଅଛେ। ତ ଦେଖ ଗାଇସ୍, ଆଗକେ ଭିଉଟା ଦେଖ କେନ୍ତା ଅଛେ ଯେ ନୂଆପଡ଼ାର। ଆଉ ବାଇକ୍ଟା ଦେଖୁଛେ ଯେନ୍ଟା କି କେତେ ସ୍ପିଡ୍ ଚଲଉଛନ୍ ଦେଖ ଗାଇସ୍ ବୋଲୁଛେ। ଦେଖଲା ବେଲକେ ଜିରୋ। କାଇଁ ସ୍ପିଡ୍ ବୋ, ସ୍ଲୋ ଚଲୁଛେ। କାଏଁ ଯେ ବେଲେ କି ଆମର୍ ଇଆଡ଼କେ ନିକେ ବେଶୀ ଥଣ୍ଡା ଲାଗୁଛେ, ହେଥିର୍ ଲାଗି ଏଖା ଗାଡ଼ିଟା ଧୀରେ ଧୀରେ ଚାଲୁଛେ, ଜାନଲ କି ନି? ଆଉ ମୁଇଁ କାଁ କରମି ଗାଇସ୍, ଡୁଙ୍ଗେଇ ଡୁଙ୍ଗେଇ କରି ଦେଖବାରଟା ମୋର୍ ଆଉ କିଛି କାମ୍ ନି ନା ମତେ ଦିଶଲେ ତ। ହେଥିର୍ ଲାଗି ଇଆଡ଼େ ସିଆଡ଼େ ଡୁଙ୍ଗି କରି ଦେଖୁଛେଁ କ୍ୟାମେରାରେ ଟିକେ ଆସ୍ମି ବୋଲିକିନା। ତ ଚଲ, ଏନ୍ତା ବନି ତ ଆମର୍ ଭିଡ଼ିଓରେ। ଆଗକେ ତମକେ ମାନକେ ଦେଖଉଛେଁ ପୁରା ଫୁଲ୍ ଭିଡ଼ିଓଟା, ଯେନ୍ତା କି ନୂଆପଡ଼ା ହସ୍ପିଟାଲ ଯେନ୍ଟା, କାଣା ବୋଲସନ୍ କି ଡିଷ୍ଟ୍ରିକ୍ଟ ହେଡ଼କ୍ୱାର୍ଟର ହସ୍ପିଟାଲ, ଠିକ୍ ଅଛେ। ତ ଆଗକେ ଦେଖ ଗାଇସ୍, ଯେନ୍ଟା ଅଛେ ଆମର୍ ନୂଆପଡ଼ାଟା ଯେନ୍ କୋର୍ଟଟା ଯେନ୍ଟା ଦିଶୁଛେ, ମତଲବ ଯେନ୍ ଆଗକେ ଦିଶୁଛେ ଯେନ୍ଟା, ସେଟା ହଉଛେ ଆମର୍ କୋର୍ଟ। ତ କୋର୍ଟର ସାଇଡ଼୍ରେ ଯେନ୍ଟା ଦିଶୁଛେ, ତମକେ ମାନକେ ନାଇଁ ଦିଶୁଥିବା, ବଟ୍ ପାସେ ଏକା ଅଛେ। ଆଉ ମଜା ଥି ଯାଏସନ୍ କୁକୁର୍ ମାନେ ଦୁଇଟା। ଆଉ ମୋର୍ ଭେନେଇଟା ଯେନ୍ଟା ଅଛେ, ଗୋଟେ ହାତେ ମୋବାଇଲ୍ ଧରିଛି ଆଉ ଗୋଟେ ହାତେ ବାଇକ୍ ଚଲଉଛେ। ତ ମତେ ବି ଡର୍ ଲାଗୁଥିଲା ଗାଇସ୍, ସେଥିର୍ ଲାଗି ଚଲ ଆଗକେ ଯାଉଁ, କିଛି କଥା ନାଇଁ। ଆଉ ଦେଖି ପାରୁଥିବ, ଏଇଟା ଆମେ ପହଞ୍ଚି ଗଲୁ ନା କୋର୍ଟକେ। ତାପରେ ଦେଖ, ମୋର୍ ଭେନେଇଟା ଟିକେ ଫେସ୍ ଦେଖେଇ ଦଉଛେ ଆଉ କହୁଛେ କି ଆମେ ବାଲ୍ ବାଲ୍ ବଚିଗନୁ ଆଜି କୁକୁର୍ ସାଙ୍ଗେ ବୋଲଛେ। ଆଉ ଦେଖ ଗାଇସ୍, ଇହାଦେ ମୁଇଁ ଧରିଛେଁ ମୋବାଇଲ୍ ଆଉ ମୁଇଁ କହୁଛେଁ କି ଚାଲ ତମକେ ମାନକେ ଦେଖଉଛେଁ ନୂଆପଡ଼ା ହସ୍ପିଟାଲଟା। ଆଉ ହସ୍ପିଟାଲ ସାମ୍ନାକେ ବି ଆସିଗନୁ ନା, ତ ଚାଲ ଗାଇସ୍, ତମକେ ମାନକେ ଦେଖଉଛେଁ, ଠିକ୍ ଅଛେ। ଆଉ ନୂଆପଡ଼ା କିଏ କିଏ ନୂଆପଡ଼ାର ହସ୍ପିଟାଲଟା ଆସିଛ ବୋଇଲେ କମେଣ୍ଟରେ କହେବ, ଠିକ୍ ଅଛେ। ତମେ ସାଇଡ଼୍ରେ ଯେନ୍ଟା ଦେଖି ପାରୁଥିବ, କଦେଲ୍, ସେଉ, ଅଙ୍ଗୁର୍, ଇଟା ମାନେ ସବୁ ମିଲି ପାରବା, ଆଉ ଚାଏ, ବିସ୍କିଟ୍, ଇଟା ମାନେ ବି ମିଲି ପାରବା ଗାଇସ୍। ତ ଚାଲ ଆମେ ମାନେ ମାରମା ଏଣ୍ଟ୍ରି ଗେଟ୍। ଆଉ ଆମେ ଜଷ୍ଟ ଦେଖି ପାରୁଥିବ ତମେମାନେ, ଆମେ ଯେନ୍ଟା ଅଛୁଁ, ଇଟା ନୂଆପଡ଼ା ହସ୍ପିଟାଲରେ ଏଣ୍ଟ୍ରିଟା ମାରୁଛୁଁ, ଠିକ୍ ଅଛେ। ଏଣ୍ଟ୍ରି ମାରି ସାରିଲା ପରେ ଇଆଡ଼କେ ଯେନ୍ଟା ଦେଖୁଛ, ଇଟା ହଉଛେ ଆହାର କେନ୍ଦ୍ର ଆମରଟା, ଯେନ୍ଟା କି 5 ଟଙ୍କାରେ ଭାତ୍ ମିଲସି ଆଉ ଭଲ୍ ବି ଲାଗ୍ସି ଗାଇସ୍। ତମେମାନେ ଯଦି ଆସ୍ବ ହସ୍ପିଟାଲକେ ବେଲେ ତମକେ ମାନକେ ହେତ୍କି ଅସୁବିଧା ନାଇଁ ପଡ଼େ ନା, 5 ଟଙ୍କାରେ ଏକା ଭାତ୍ ମିଲୁଛେ, ଭଲ୍ ଲାଗ୍ସି, ଖାଏବ ଆରାମସେ। ତାପରେ ଆମେ କରି ପକାମୁ ଇଟା ବାଇକ୍ଟାକେ ପାର୍କିଂ। ତ ଚାଲ ଗାଇସ୍, ବାଇକ୍ଟା ପାର୍କିଂ କରିଦେମୁ। ତାପରେ ତମକେ ମାନକେ ଦେଖଉଛେଁ, ଯେନ୍ଟା କି ଆମେ ହସ୍ପିଟାଲ ଯେନ୍ଟା ଆସିଛୁଁ, ପହିଲା ଆମକେ କରବାର୍ ପଡ଼୍ସି ରେଜିଷ୍ଟ୍ରେସନ୍ ଫର୍ମ ଦେବା। ଆଉ ଦେଖି ପାରୁଥିବ, ଏଇଟା ଗୋଟେ ମୋର୍ ମାମା ଗୋଟେ, ମୁଇଁ ଯେନ୍ଟା କି ହସ୍ପିଟାଲରେ ଭେଟି ପକାସି। ଆମର୍ ଘର୍ ପାଖେ, ସରି, ଆମର୍ ଘର୍ ପାଖେ ଯେନ୍ଟା ଅଛେ, ଘରଟା ତାକର୍ ବି ଅଛେ। ତ ଚାଲ ଗାଇସ୍, ଆମେ ପହିଲା କରିନେମା ରେଜିଷ୍ଟ୍ରେସନ୍। ଆଉ ତ ଦେଖି ପାରୁଥିବ, ଇଟା ହଉଛେ ଆମର୍ ରେଜିଷ୍ଟ୍ରେସନ୍ କରବାର୍ଟା, ଏଣ୍ଟ୍ରି ମାରୁଛୁଁ। ଆଉ ଯେନ୍ଟା ପ୍ଲାଟଫର୍ମ ଭଲେ ଯେନ୍ଟା ନାଇଁ ଅଛେ କେଁ, ସେଟା ହଉଛେ ଆମର୍ ଗୁଟେ ସାଇଡ଼୍କେ ଆମର୍ ପିଲାମାନେ ଆଉ ଗୁଟେ ସାଇଡ଼୍କେ ଟୁକେଲ୍ମାନେ ଲାଇନ୍ ଲାଗବାଟେ। ଆଉ ମୋର୍ ଭେନେ ଦେଖ, ଲାଇନ୍ ଲାଗିଗଲାନ ଆଗନୁ ଆସିକିନା। ଆଉ ଆମେ ଯେନ୍ଟା ଅଛୁଁ, ଆମେ ସବୁ ରେଜିଷ୍ଟ୍ରେସନ୍ କରି ସାରିଦେଲୁନ। ମୋର୍ ଭେନେର ତାର୍ ହାତେ ଦେଖ ଧରିଛେ ଆଉ ବ୍ଲଗ୍ଟା ବନଉଛେ କି ମତେ ବି ଏନ୍ତା ହେଇଛେ ସେନ୍ତା ହେଇଛେ, ହେଥିର୍ ଲାଗି ହସ୍ପିଟାଲ୍କେ ଆସିଛେ ମୁଇଁ ବୋଲିକିନା। ଆଉ ଆମେ ଦେଖ ଏଣ୍ଟ୍ରି ମାରୁଛୁଁ ହସ୍ପିଟାଲ୍ର ମେନ୍ ଗେଟ୍ଟା, ମତଲବ୍ ଗେଟ୍ଟା। ଆଉ ଦେଖିପାରୁଥିବ ହସ୍ପିଟାଲ୍ଟା କେନ୍ତା ଅଛେ, ଇ ପ୍ରକାରର ଅଛେ ଟିକେ। ଆଉ ଜଗନ୍ନାଥର ଫଟୋ ବି ଲାଗିଛେ, ଭଲ୍ ଅଛେ, ବହୁତ ଭଲ୍। ଆଉ ଦେଖିପାରୁଥିବ ଆଗକେ ଯେନ୍ଟା ଅଛେ, ଇ ସାଇଡ୍ ନେ ଯେନ୍ଟା ଅଛେ ନା, ତମକେ ଦେଖଉଛେଁ, ଇ ସାଇଡ୍ ନେ ଯେନ୍ଟା ଅଛେ, ଇଟା ହେଲା ଲିଫ୍ଟ ଅଛେ ଆଉ ସିଢ଼ି ଅଛେ ଆମର୍। ଆଉ ଇ ସାଇଡ୍ ନେ ଯେନ୍ଟା ଅଛେ, ଇ ପାଖେ ତମେମାନେ ଆସିକିନା ଚେକଅପ୍ କରିକିନା ଆସ୍ବ, ଆଉ ଇ ପାଖେ ତମେ ଏନ୍ତା ଦେଖାବ ବେଲେ ତମକେ ମାନକେ ମେଡ଼ିସିନ୍ଟା ଦେବା, ହେଟା ବି ଫ୍ରି, ପଇସା ନାଇଁ ଲାଗେ। ତ ପହେଲା ଆମେ ଚେକ୍ କରିନେମା ମୋର୍ ଭେନେଇର, ଦେଖିପାରୁଥିବ ଯେନ୍ଟାକି କେହି ନିନା ବୋଲିକିନା ପଠେଇଦେସି। ମୋର୍ ଭେନେଇଟା ଯାଏସି ଦେଖ ଭିତରକେ ଆଉ ଚେକ୍ କରିକିନା ଆସ୍ବା। ତାପରେ ସେ ପାଖେ ଯିବା ଆଉ ଟାବଲେଟ୍, ମତଲବ କାଣା ଇଟା, ହଁ, ଟାବଲେଟ୍ ଫ୍ରିରେ ଦେବା। ତ ଦେଖେଇଦେବା ହେ ପାଖେ, ଟାବଲେଟ୍ ଆନିକିନା ଆସ୍ବା। ତାପରେ ବ୍ଲଗ୍ ବି ବନଉଛେ ଦେଖ, ମୋର୍ ଭେନେଇକେ କମ୍ ଭାବୁଛ କେଁ ତମେ ମାନେ? ଭଲ୍ ନି ଲାଗ୍ବା, ଫିର୍ ବି ବ୍ଲଗ୍ ବନାବାଟା ନି ଛାଡ଼ି ପାରବ। ତ ଆମେ ଯେନ୍ଟା ଟାବଲେଟ୍ ଫାବଲେଟ୍ ସବୁ ହେଇଗଲାନ ଗାଇସ୍, ଇହାଦେ ବାହାରକେ ଯାଉଛୁଁ ନା। ଆଉ ଦେଖି ପାରୁଥିବ ବାହାରଟା ନଜାରା ଟିକେ ଏନ୍ତା ଦିଶୁଛେ, ଯେନ୍ତା କି ହସ୍ପିଟାଲ୍ ଦେଖ ନୂଆପଡ଼ାର ଆମର୍ କେନ୍ତା ଅଛେ। ତମେ ମାନେ ଯଦି କିଏ କିଏ ନୂଆପଡ଼ା ହସ୍ପିଟାଲ୍କେ ଆସିଛ କି ଆସ୍ବାକେ ଚାହୁଁଛ ବେଲେ କମେଣ୍ଟ କରବ। ଆଉ ଯେନ୍ ଇଟା ଦେଖୁଛ କିନି, ଇଟା ଯେନ୍ଟା ଅଛେ, ଇଟା ମା ଓ ଶିଶୁ ସ୍ୱାସ୍ଥ୍ୟ ବିଭାଗ ବେଲେ ଯେନ୍ ମାନେ ଡେଲିଭରି ଅଛନ୍ ସେମାନଙ୍କର୍ ଲାଗି ଏଟା ଆଉ ମା ମାନଙ୍କର୍ ଲାଗି ଅଛେ। ଆଉ ଇଟା ଯେନ୍ଟା ଅଛେ ଆମର୍ ଆହାର କେନ୍ଦ୍ର, ଆହାର କେନ୍ଦ୍ର ବେଲେ 5 ଟଙ୍କାରେ ଏକା ଭାତ୍ ମିଲବା, ହେଟା ବି ଡାଲମା ସଙ୍ଗେ, ପୁରା ମସ୍ତ ଲାଗ୍ସି ଗାଇସ୍। ଯଦି ଆସ୍ବ ବେଲେ ଖାଏବ। ଆଉ ଆଜିର ଭିଡିଓଟା ଯେନ୍ତା ଥିଲା ଏତ୍କି ଏକା ଥିଲା ନା, ଭଲ୍ ଲାଗଲେ ଲାଇକ୍ କରବ, କମେଣ୍ଟ କରବ।